ହେ ଗାଇସ୍, ଆଜି ଆମେ ଶିଖ୍ମା ନିଜର୍ ୟୁଟ୍ୟୁବ୍ ଚ୍ୟାନେଲ୍ରେ ଲୋଗୋ କେନ୍ତା ସେଟ୍ କରିପାରବେ ଆର୍ ଚ୍ୟାନେଲ୍ ବ୍ୟାନର୍। ତ ଗାଇସ୍, ଚ୍ୟାନେଲ୍କେ ନ୍ୟୁ ହେଇଛ ବୋଇଲେ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିନେବ, ନି କରବାର ବୋଇଲେ, ଆରୁ ପାଖନେ ଥିବା ସେ ବେଲ୍ ଆଇକନ୍କେ ଅଲ୍ କରିନେବେ, କାଏଁ ମୁଇଁ ଯେବେ ବି ଭିଡ଼ିଓ ଅପଲୋଡ଼ କରମି ବୋଇଲେ ଆପଣମାନକେ ନୋଟିଫିକେସନ୍ ମିଲିଯିବା। ତ ଗାଇସ୍, ଲେଟ୍ ନାଇଁ କରି କରି ଭିଡ଼ିଓକେ ଶୁରୁ କରିନିଉ। ତ ଗାଇସ୍, ନିଜର୍ ୟୁଟ୍ୟୁବ୍ ଆପ୍କେ ଆପଣମାନେ ଓପନ୍ କରିନେବେ। ଓପନ୍ କରିନେଲା ପରେ ଟିକେ ୱେଟ୍ କରିନେବେ। ତ ଗାଇସ୍, ତାରପରେ ନିଜର୍ ଲୋଗୋକେ ଟଚ୍ କରିନେବେ। ଟଚ୍ କଲା ପରେ your channel ଲେଖା, ତାକେ ଟଚ୍ କରିନେବେ। ତାରପରେ ଏଡ଼ିଟ୍ ଚ୍ୟାନେଲ୍କେ ଛି ପକାବେ। ତାରପରେ କ୍ୟାମେରା ଅପସନ୍ ଦେଇଛେ, ଦେଖ, ସେଠାନେ ଟଚ୍ କରିନେବ। ତାରପରେ choose from your photo option ଦେଖାବା, ତାକେ ଟଚ୍ କରିନେବେ ଆର୍ ନିଜର୍ ଲୋଗୋକେ ସିଲେକ୍ଟ କରିନେବେ। ଯେନ୍ ଫାଇଲ୍ରେ ଅଛେ ବୋଲେ ସେ ଫାଇଲ୍କେ ଆପଣମାନେ ଚାଲିଯିବେ ଆରୁ ସିଲେକ୍ଟ କରିନେବେ ଲୋଗୋକେ, ଯେନ୍ତା କି ମୁଇଁ କରି ନଉଛେଁ। ସୋ ଗାଇସ୍, ସିଲେକ୍ଟ କଲା ପରେ ନିଜର୍ ଲୋଗୋକେ ଭଲସେ ସେଟ୍ କରିନେବ। ଇନ ଜୁମ୍ ଇନ୍ ଦେଇଛେ, ତାକେ ଆପଣମାନେ ଜୁମ୍ ଆଉଟ୍ କରିକରି ଭଲସେ ସେଟ୍ କରିନେବେ। ସେଟ୍ କରି ସାରଲା ପରେ ସେଭ୍ ଅପସନ୍ ଦେଖଉଛେ, ଦେଖ ଟପ୍ ନ, ତାକେ ଟଚ୍ କରି ପକାବି। ତାର ମାନେ ଟଚ୍ କରିଦେଲେ ମାନେ ଲୋଗୋ ସେଟ୍ ହେଇଗଲା। ସୋ ଗାଇସ୍, ଭିଡ଼ିଓ ଭଲ୍ ଲାଗଲା ବୋଲେ ଭିଡ଼ିଓକେ ଲାଇକ୍ କରିଦେବେ ଆର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ ନାଇଁ କରବାର୍ ସବସ୍କ୍ରାଇବ୍ କରିନେବେ, କାଏଁ ମୁଇଁ ଇ ଭଲିଆ ଭିଡ଼ିଓ ମାନେ ୟୁଟ୍ୟୁବ୍ ଟିପ୍ସର ଭିଡ଼ିଓ ଅପଲୋଡ଼ କରିଥିସି, ଆପଣମାନେ ଜଲ୍ଦ ସେ ଜଲ୍ଦ ମୋର୍ ଭିଡ଼ିଓ ଦେଖିକରି ନ୍ୟୁ ଇନଫର୍ମେସନ୍ ମାନେ ପାଇଯିବେ।